ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସଭେ ଭଲ୍ ହେଇକିରି ଥିବେ, ଆମେ ବି ଭଲ୍ ହେଇକିରି ଅଛୁଁ। ଇଟା ହଉଛେ ରବିବାର ଦିନର୍ ସକାଲର୍ ଭିଡ଼ିଓ, ଆଉ ମୁଇଁ ଭିଡ଼ିଓକେ କଣ୍ଟିନ୍ୟୁ କରୁଛେଁ। ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା, ତାହେଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବେ। ଏ ହଲ୍ ଯାଉଛେ ରେ, କେନ ଅଛୁ ଯେ? ଏ ପୂଜା, ହଲ୍ ଯାଉଛେ। କାଣା ଛିନମି? ଧରିକିରି ଆଇଲେ ନି ହୁଏ ହେ ଦୁଇଟା। ଓଜନ କରିଛି। ତ ଆମେ ଶୁଇସୁଁ ଉପରେ, ବେଲେ ଘରେ ବହୁତ ଗରମ ଲାଗୁଛେ। ଆଉ ଜାନିଛ, ହେନ୍ତେ ବି ଆମରଟା ସଲାବ୍ ଘରେ, ବେଲେ କୁଲର୍ ଲଗେଇକରି ବି କାମ୍ ନି ଦେବାର୍, ଏନ୍ତେ ହି ଗରମ ଲାଗ୍ସି ଆମ ଘର୍। ବେଲେ ଆମେ ଉପରେ ଶୁଇସୁଁ, ବେଲେ ସେଟା ଉପରେ ମୁଇଁ ନେଇଥିଲି ପାଏନ୍ ବୋତଲ୍ ଦୁଇଟା, ବେଲେ କହୁଛେଁ ବୋତଲ୍ ଦୁଇଟା ତମକେ ଓଜନ କରୁଛେ କେଁ, ଧରିକିରି ଆସି ନି ପାରବାର୍ କେଁ ବୋଲିକରି ମୁଇଁ ତାହାକୁ ଗୁଏଲ୍ ଦଉଛେଁ। ବେଲେ ସେମାନେ କହେଲେ ନେବାର୍ ଅଛେ ନିଅ, ନାହେଲେ ଥାଉ ବେଲେ, ଆର୍ ନେଇ ଏକା ଆନଲେ, ଥୁଇଦେଲେ ଆର୍ ପଲେଇ ଆସ୍ଲେ ସେ ବୋତଲ୍କେ। ତ ମୁଇଁ ଇଟା ସକାଲୁ ଉଠିକରି ସରକା ଲୁଣା ଦେଇ ଦଉଛେଁ, ଦୁଆର୍ ଟିକେ ଢାଲି ଦେସିଁ, ବହୁତ ପୁରା ଗୁଣ୍ ଉଠି ଯାଉଛେ, ବନ୍ଧାଲେ ବନ୍ଧେଇ ନି ହେବାର୍ ବୋଲଛେଁ, ଆଉ ଦୁଆର୍ ଢାଲି ଦଉଛେଁ। ଆଉ ମୁଇଁ ଇଟା ଦୁଆର୍ ଢାଲି ଦେଇକରି ମୁଇଁ କାଲିକା ଘସି ଦେଇଥିଲି ନ, ଇ ଟିକେ ବାଗର୍ ଛୋଟ୍ ଦୁଆର୍କେ, ବେଲେ ଆଜ୍ ଯେନ୍ ଅଧା ଅଧା ଛଣା ଛଣା ନି ଘସ୍ଲାଟା ଅଛେ, ଦେଖବେ ସେଟାକେ ବି ଘସି ଦେମି ଇହାଦେ। ଆଉ ଦୁଆର୍ ଢାଲବ ବେଲେ ବହୁତ ପାଏନ୍ ଖାଏସି, ଆଉ ପାଏନ୍ ଦୁହାରି ଦୁହାରି ପୁରା ନାଇଁ କହନ କେନ୍ତା ଲାଗିଯିବା ମତେ। ମୁଇଁ କହେମି ଦୁଆର୍ ଢାଲବ, ପାଏନ୍ ଦୁହରେଇ ଦୁହରେଇ ଏକା ଅଥା ହେଇଯିବ ବୋଲିକରି। ନାଇଁ ଦୁହାରଲେ ନାଇଁ ଚଲ। ଦେଖ। ଟାଙ୍କି ଥି ରଖୁଛେ ପାଏନ୍। କାଁ କରବୁ ଯେ? ଆର୍ ପାଏନ୍ ନି ଚଲାବାର ମୋଟର। ଉଠ ତାରେ ମାରେ। ଆମର ବି ସବ। ଏ ପୂଜା, କାଁ? ହଁ, ହେନ୍ତା କରବ ଜରା, ଚାବବା କିନି, ଚାବବା କିନି। ଆନବ ଯା ବେଲେ ବି ନି ଶୁନ। ହେଲା, ଭିଡିଓ କରିଦେ, ଚାବବା କିନି। ଚାଲ, ଚାଲ। ଦୁଆରକେ କାଢ଼ି ଦେମି କେନ୍ କରବ? କେନ୍ ଦୁଆରକେ? କାଠି କୁଟା କର। ଇନେ? ମୁଇଁ ଚା ଟିକେ ବନେଇ ଦେମି, ପଛେ ଫିନା ବେଲେ ମାଜିମି। ଇନେ? ହଁ। ଇ ଟିକେ ଖରା ହେବା, ଇନେ କରମି। ନା, ତ 9 ବଜେ କରି ପାରବ। କେତେ କାମ ଅଛି ଥିବା? ଯା, ତମର ପୁରା ଜାଗା ଦେସି ବୁଆ। ବନ୍ଦ କରି ଜଲ୍ଦି ବୁଆ। ବନ୍ଦ ବା, ସେ ଜଲ୍ଦି କେନ୍ତା ଉଠାବ? ଯା, ଯା। ତମର ମୋଟର ନି ଚଲବା କେଁ? ତ ଦେଖ, ଫଟାଫଟ ମୁଇଁ ସବୁ ଖୁରିଗିନା ମାଜି ଦଉଛେଁ, ରାତିରଟା ଏଟା। ଆଉ ଆମେ ଏଟା ଉପରକେ ଶୁଇ ଯାଉଛୁଁ ବେଲେ ମୁଇଁ ରାତିରେ ଆଉ ଖୁରିଗିନା ନି ମାଜବାର୍, ସକାଲୁ ହି ଉଠିକିରି ମାଜୁଛେଁ। ମୁଇଁ ଖାଉନ୍‌କେ ନନି କାନ୍ଦିଥିସି ନ ସିଆଡ଼େ ଶୁଇବାର୍ ଲାଗି, ହେଥିର୍ ଲାଗି ମୁଇଁ ପଲେଇ ଯାଉଛେଁ। ବେଲେ ଆଉ ଫେର୍ ତଲ୍ ଉପର୍ ହେବାର୍ ଲାଗି ଭଲ୍ ନି ଲାଗ୍‌ବାର୍ ନ, ବେଲେ ମୁଇଁ ଆଉ ନି ଉତରିକିରି ମାଜବାର୍ ନ। ଆଉ ଫେର୍ ନନି ଶୁଇଲେ ଭିଡ଼ିଓ ଏଡ଼ିଟ୍ କରସି, ହେଥିର୍ ଲାଗି ସକାଲୁ ଉଠିକିରି ମାଜି ଦେଲେ ବି ଭଲ୍ ହେସି, କିଛି ହେନ୍ତା ଅସୁବିଧା ନି ହୁଏ। ତାପରେ ଇନେ କରିଦଉଛେଁ ବରା, ଏଟା ହଉଛେ ଗହମ ବରା। ଆଉ ଏଟା କରିଦେଇଥିଲି ନ ଅଧା, ତେହେରୁ ଏଇଟା କରିଦଉଛେଁ ବେଲେ ଟିକେ ଦେଖେଇ ଦେସି ଭାବନି। ଏଇଟା କରୁଛେଁ ଗହମ ବରା। ତେହେରୁ ଚାହା ବନେଇଦେମି, ଚାହାର ଭିଡ଼ିଓ ନାଇଁ କରି। ଡେଲି ଡେଲି ଆଉ କେତେ ସେ ଭିଡ଼ିଓ ଦଉଥିବ, ହେଥିର୍ ଲାଗି ନାଇଁ କଲି। ବେଲେ ଆଜି କିଛି ନୂଆ କନି ବେଲେ ଦେଖେଇଦେନି। ଆଉ ଇନେ ଆମର୍ ନନି ବସିଛେ ଆଉ ମାଗୁଛେ ଦେ ଦେ ବୋଲି, ଗରମ ଅଛେ ବେଟା ବୋଲି କହେଲେ ବି ସେ ନାଇଁ ଶୁନବା। ବେଲେ ଦେଖୁନ୍ ମୁଇଁ କେନ୍ତା କରି ଗହମ ବରା କରୁଛେଁ ଆଜି। ଆହୋ, ମୋର୍ ଦାଦା କାଁ ହେଲା? ରଜା ଗୁଟେ ଆଜ୍ ବଢ଼ିଆଟା ମିଲିଛେ ନ। ହାୟ, ହାୟ। କେତେ ଟଙ୍କା ଏଇଟା ଭୂତି? 400। 400। ତମର ଯେ ନାନୀ? 200 କେଁ? ଇ ଦୁଆରଟା କିନି ଗୋ, ଇଟାକେ 400। ଆର୍ ତମେ ଘରଟା ବୋଲି 200। ହଁ। ତାପରେ ଭାବଲି ବାରିଆଡ଼ ଭିଉ ଟିକେ ଦେଖେଇ ଦେସି ବୋଲିକରି, ବେଲେ ଦେଖ ଏଇଟା ଦେଖେଇ ଦଉଛେଁ ସବୁଆଡ଼େ। ଆମର୍ ବେର୍ ଆଡ଼େ ଦେଖ ଏଇଟା। ଆଉ ଛୋଟ୍ଟେ ଗାଁଟେ ଆମର୍, ବେଶୀ ବଡ଼୍ ବି ଗାଁ ନାଇଁ ସେ। ଟିକେ ସାଇଡ୍। ଇଟା ହଉଛନ୍ ମୋର୍ ଦେଢ଼ ଶଶୁରର୍ ଝି, ମାନେ ଆମର୍ ପାଖର୍ ମୋର୍ ଦେଢ଼ ଶଶୁର୍, ମାନେ ଆମର୍, ମୁଇଁ ତ କହିଛେଁ ଗୁଟେ ଘର୍ ସବୁ ବୋଲିକରି। ବେଲେ ସେ ନିନିର୍ ବର୍ଥଡେ ଅଛେ, ବେଲେ ବର୍ଥଡେକେ ଇଟା ଆମେ ଯାଇଥିନୁ, ଇନେ ପାଖେ ଏକା। ତ ଦେଖୁନ୍, ସମସ୍ତେ ଟିକେ ୱିଶ୍ କରିଦେବେ। ଦାଦା, ଏଇଟା। ହ୍ୟାପି ବର୍ଥଡେ ତମନ୍ନା, ସବୁବେଲେ ଖୁସିରେ ଥ ଆଉ ଜିଅ ହଜାରେ ସାଲ୍। ତାହେଲେ ଆଜିର୍ ଲାଗି ଏତେ ଭିଡ଼ିଓ ରଖୁଛେଁ, ବାଏ ବାଏ, ଜୟ ମା।